ଏ ମକର, ଚାଲ ଯିମା। କାହିଁ ଯିମା ଲୋ? ଏ, ଆମର ମନ ନାଇଁ। ମୋର ମନ ନାଇଁ ଥିଲେ କାଁ କରବୁ? ପିଲାର ମନ ଅଛେ, ମରିଯିମି ବୋଲଥା। ମରି ଗଲେ ମରି ଯାଉଁ ପଛେ, ଆମେ ନାଇଁ ଯାଉଁ। ଏ, ଉଚକି ହେମି ରାଧା ଲାଗି ମରମି। ଉଚକି ହେଲେ ଭଲ୍ ନାଇଁ ସେ ଲୋ ବହୁତ ରେ। ଉଚକି ହେଲେ କେନ୍ତା ହେସି, ଜିଭା ତେ ବାହାରି ପଡ଼ସି, ଜାନଛ କି ନାଇଁ? ବିଷ ଖାଇମି ଆର୍ ରାଧା ଲାଗି ମରମି ବୋଲଥା। ବିଷ ମହରା ଯଦି ଖାଇଲେ ବଏଲେ। ହଁ। ଟୁଣାରୁ ଦୁବଲା ଦୁବଲା ମୁଡ଼ା ମୁଡ଼ା ଫେଫଲ ବାହାରସି। ଯେନ୍ତା ସେନ୍ତା କରି ହେଲେ ମରମି ବୋଲଥା। କୋ ମନି ଜାନ ଆମର କଥା ନାଇଁ ଅଛି, ଖାଇ ଖାଇ। ଆଦେ ହେନ୍ତା ହେଲେ ଧର। କାଣା ଏଇଟା? ଏଇଟା ବାବୁ ଦେଇଛେ। କାଣା? ଚିଠି, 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 ହଁ। ବାବୁ ଦେଇଛ? ହଏ। ହଁ, ଠିକ ଅଛି। ହେଟା ପଢ଼। ନିଅ। ଆଗ ଚାଲ ଯିମା, ଚାଲ। ଚାଲ। ହେଟା ବାବୁ ଦେଇଛେ, ପଢ଼ବ ହେଲା। ଇଟା ତ। ହଏ। ହଁ। କେନ୍ ବାବୁ ଜାନଲ କାଁ? କେନ୍ ବାବୁ? ମା ଗୋ, ହେ ଡୁଙ୍ଗରିପାଲିର ଥାନା ବାବୁ। କେନ୍ ଥାନା ବାବୁ ଦେତା? ଆଗ କେନ୍ ବାବୁ ବଲମି? ଆଁ? ଏ ଖପାପୁରର, ଖପାପୁରର ବାବୁ। କେନ୍ ଖପାପୁରର? ଛି, କାଁ ବଲମି ଗୋ, ପଲାସୁ ଯେ। ଏ ଗପପୁରର ବାବୁ। ଗପପୁରର ସେ ଆମର ଭଞ୍ଜା ପିଲା। ହଁ। ଯେ କାଣା ଲେଖିଛନ୍ ଲୋ? କେ ଜାନେ ମା କାଣା ଯେ, ପର୍ସନାଲ ମ୍ୟାଟର, ଏକଲା ପଢ଼ବ, କାହାକେ ଦେଖାବ ନାଇଁ ଭାଇ, ଗୁପ୍ତିଆ କଥା। ଯେ ଦେଖାଲେ କାଁ ବଲବେ ଯେ? ମତେ ବାର ନାମ ଦାଗ ଦେବେ। କେନ୍ତା କରି ଦେବେ ତମକୁ? ତୁମେ ପଢ଼। ଏ ମରଣ ହରିଆ କେନ୍ ଆଡ଼େ ଗଲା ଗା? ଏ କାଲ ମହା ଚୁ। ଆର୍ ଘରୁ ଆରକେ ବଡ଼ା ଭିଡ଼ି ପଡସି ଗଲ ନା। ଦୁଇ ପଇସା ଦୁଇ ମାସ ମାମା ଯାଉଁ ରେ, ପପନ ଉଠିକରି ନାଇଁ ବଲେ। ନଥ ଲେଖାନ ଉଠଉଥିବୁ ଧରିକରି। ଆର୍ ଯେନ୍ତା ଚାଲ ବଲି ଦେନି ଗୋ, ଖସ୍ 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 ପଳଉଛୁ। ବାଟା ହେଲେ କେନେ ପିଇମି ଖାଇମି ବଏଲୁ, ଗାଁର୍ ଆଗେ ଧରିକରି କୁଟମି ନ। ଏ, ତୋର ବୁଆର ଥୁତନା ଟଙ୍ଗି ଦେମି, ଦେଖ ନା ଗୋ, ଝୁମରୁଛୁ କାଁ, ଆଇ। ଆଁ? ଟଙ୍କା 30-40 ପାଇଛେ ଛୁଆ ପିଲା କଲେ କି ସେଟା ଦେଖୁଛି। ଆଗୋ, ଇନେ ଟିକେ ଥିବୁ କାଁ? ହଁ, ଇନେ ଟିକେ ଥା। ମୁଇଁ ଖାଲି ପଦେ କହିଦେସି, କାହାକେ କହେବ ନାଇଁ ବୋଲିକରି। ହଁ। ଏ ମାତ୍ର। ହଁ। ଏକଲା ପଢ଼ବ ଭାଇ, ଆର୍ କାହାକେ କହେବ ନାଇଁ, ଆର୍ କାହାକେ କହେଲେ, ଏ ଦୁତି ହେନ୍ତା କାମ କରୁଛେ, ହେଡ଼କି ଗଣି ବୁଇଛେ, ବୁତି କରି କରି ଗଲେ ଛଅ ମାନ କମାତା, ତାର୍ ମୁଷ ଅଛେ, ତାର୍ ନାତି ଖଏତା ଅଛେ, ନାତି ଖଏତା, ହଏ ଗୋ, ତାର୍ ଛୁଆ ପିଲା ଅଛେ ବୋଲି ମତେ ବାର ନାମ ଦାଗ ଦେବେ। ପଢ଼। ଏ, ପଢ଼। ହଁ, କାଁ ବୋଇଲ? ହେଟା ପଢ଼ ବୋଲଛେଁ। କେନେ ପଢ଼ମି? କାଁ ବୋଲମି ଗୋ? ପଢ଼ ନାଇଁ ବୋଲ ତ କାଁ, ପଢ଼ ବୋଲଛ ଯେ। ହଁ, ହେଟା ପଢ଼, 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 ପଢ଼। ଆଗ କେନେ ଗଲୁ? ପଢ଼ମି ତ। ସତେ କେଁ? ହେନ୍ତା କେଁ? ତାହେଲେ ଠିକ୍ ଅଛେ। ହଁ, ପଢୁଛେଁ। ଏ ମା ଗୋ, ଅଲଗା କାଣା ଲେଖି ଲୁକା ଦେଲା କାଁ ସେ ଗୋ? ମୁଁ ଫେସ୍ କେନା ଫୁସକୁନି, ଫେସ୍ କେନା ଫୁସକୁନି ହଉ। ମା, କାଇଟା କାଣା ଲେଖା ହେଇଛେ? ପଟ ହେ ମରବ ଯେ। ନାଇଁ ଗୋ, ନାଇଁ ଗୋ, ମୋର ମୁଡ୍ ଖାଇ। ଖାଇ, ଖାଇ। ଆଗ ମରଣ ହରିଆ। କୁକୁରା ଡାକଲେ କାଁ କରବୁ? ଦେଖିଆ, କାଣ୍ଡ ଦେଖିଆ। କାଣ୍ଡ? ତାକର ସଂସାର ମୋର ନାଇଁ ଥିଲା ବୋଲି ମୁଇଁ ସଂସାର ନାଇଁ ଜାନି ମା। ଆ ଦେଖ ତ, ଇଟା ଆନିକରି ଧରେଇ ଦେନି ଯେନ୍ତା, ଇ ବହୁଟରେ ପଢଲା, ପଢଲା, ଚିରି ଦେଲା। ଚିରି ହେଇଗଲା। ହଏ, ଚିରି ହେଇଯାତା ଇଟା। ନେ ହେଲା, ଇ ମୁଷ ବି ଯେନ୍ତା, ଇ ବହୁଟରି ବି ହେନ୍ତା। ଯେ କାଁ ହେଲା ଯେ ଲୋକ ତ? କାଁ ହେଲା ଯେ? ଆ ଦେଖ ତ। ଯେ ନାଇଁ, ନାଇଁ, ଇଟା ଏନ୍ତା କରି ଚିରସନ୍ କାଁ? ଆର୍ ବି କେତେ କେନ୍ତା କରି ଚିରତେ ଗୋ ମାମୁ। ଛାଡ଼ ଗୋ, ଇ ବହୁଟରି। ଶୁନ ତ, ଯେ କାଁ ବୋଲି ଲେଖା ହେଇଥିଲା? ମୋର୍ ମିତା ମାର୍ ସାତ ଲୋକ୍ ବୋଲିକରି ନାଇଁ ହେଇଥିଲେ, ଆର୍ ବି କେତେ କେନ୍ତା କରି ଚିରି ହେଇତି। ହେଲେ କାଣା ଲେଖା ହେଇଥିଲା ହେଥିରେ ଜାନିଛ? କାଣା ଲେଖା ହେଇଥିଲା? ହେ ପିଲା ତ ମତେ ମାଇଁ ବୋଲବେ। ଆର୍ କାଁ ବୋଲି ଲେଖିଥିଲେ ଜାନିଛ? କାଁ ବୋଲି? ମାଇଁ ଗୋ, ହଁ। ମୁଇଁ ତମକୁ ଭଲ୍ ପାଉଛେ। ହଁ। ଆର୍ I love you ବୋଲି ଲେଖିଥିଲେ। ଏ ମା ଗୋ, ହେଟା ତ ଚୁନୁରୁ ଥିଲା ଅନ୍ଧାର। ବୋଲେ? ତୁମେ ବି ଆରେ ପଟେ ଲେଖି ଦେଇଛି ତ। କାଁ ବୋଲି କରି? ଭଞ୍ଜା ଗୋ, ନା ଗୋ ଭଞ୍ଜା, ହୋ ଗୋ ଭଞ୍ଜା, ସେମ୍ ଟୁ you ବୋଲି ଲେଖି ଦେଇଛି ତ। ଏ ଭଞ୍ଜା ଯେତେ ଜାଣିଛେ, ଏ ମା ରାଧିକା ବୋଇଲେ ପଲାରେ ଦୂତୀ। ଆର୍ ଦେଖି ତୋର ଗୀତି ଲାଗଇ ଭୀତି। ଏ ମା ରାଧିକା ବୋଇଲେ ପଲାରେ ଦୂତୀ। ଆର୍ ଦେଖି ତୋର ଗୀତି ଲାଗଇ ଭୀତି, ଲାଗଇ ଭୀତି, ଲାଗଇ ଭୀତି। ଆର୍ ପର ପିରତି ହଟେ ବିଷ ପରି। ଆର୍ ପର ପିରତି ହଟେ ବିଷ ପରି। ଆର୍ ମୋର ପ୍ରୀତି କରି ଅହଲ୍ୟା ନାରୀ ବଳି ହୋଇଲା ପାଷାଣ। ସେ ତ ରଖିଗଲା କଥା କହିଲା ପତିକା, ଦୂତିକା ଲୋ ଦୂତିକା। ବହୁତି ପର ପୀରତି ବିଷୟରେ ଦୂତିକା। ଆରେ କପଟ କରି ମତେ ଦୂତୀ ନେବୁ ଭୁଲେଇ କିରେ ନେବୁ ଭୁଲେଇ, ବହୁ କପଟ କରି ମତେ। ଦୂତୀ ନେବୁ ଭୁଲେଇ କିରେ ନେବୁ ଭୁଲେଇ, ବହୁ କପଟ କରି ମତେ। ହଲେ ବହୁଟି ତମେ ଯେନ୍ତା ଆସିଛ, ଛଳନା କରି କରି ଦିନେ କିଏ ଆସିଥିଲା ଆର୍ କେନ୍ତା ଘଟଣା ହେଇଥିଲା ଆର୍ ତାର ମୃତ୍ୟୁ ବରଣ ହେଇଥିଲା ଜାନିଛ? କେନ୍ତା ହେଇଥିଲା? କେନ୍ତା ହେଇଥିଲା? ଆର୍ କପଟରେ ସେ ଦଶାନନ ଯୋଗୀ ବେଶ ଘଇଲା ପୁଣ ବହି ଦୂତିକେ ଶୁଣ, ମୋର କୁଟୁଣୀ ଶୁଣ। କପଟରେ ସେ ଦଶାନନ ଯୋଗୀ ବେଶ ଧଇଲା ପୁଣ ବହୁ ଦୂତିକେ ଶୁଣ ମୋର କୁଟୁଣୀ ଶୁଣ। କପଟରେ ଭିକ୍ଷା ଲୋ ମାଗି କରି ସାଗୁ, କପଟରେ ଭିକ୍ଷା ଲୋ ମାଗି କରି ସାଗୁ ଲୋ ମାଗି କରି ସାଗୁ। ସୀତା ଟାଣି ନେଲା ରଥ ପରକେ ମା କପଟ କରି ମତେ। ଦୂତୀ ନେବୁ ଭୁଲେଇ କିରେ ନେବୁ ଭୁଲେଇ, ବହୁତ କପଟ କରି ମତେ। ଏ ବହୁନେ, ନେ ହେଟା ନେ, ଯଦି ମୁଇଁ କପଟରେ ଆଇଥିତି, ହେଟା ଦରବ ଦେଇଥିତି, ନେ, ନେ ବହୁନେ। ନାଇଁ ଦେଇଥି ତ। ଏ ପାପି ଜିନିଷ, ମାନେ ମୁଇଁ ନାଇଁ ନ ଭାଇ କହେ, ତମେ ପିନ୍ଧ କେତେ ବୁଦ୍ଧି ହେବା ତମର। ମୁଦି ମତେ ଦେଖଉଛ। ଆର୍ କପଟରେ ପୁତନା ନାରୀ ସ୍ତନେ ବିଷ ଥିଲା ତି ଭରି, ଆର୍ ଦୂତୀ ଚତୁରେ ତୁଇ ଯା ଯା ନ ଫିରି। କପଟରେ ପୁତନା ନାରୀ ସ୍ତନେ ବିଷ ଥିଲା ତି ଭରି, ଆର୍ ଦୂତୀ ଚତୁରେ ତୁଇ ଯା ଯା ନ ଫିରି। କପଟିଆ କାହ୍ନୁ କପଟେ ନାଚିଲେ, କପଟିଆ କାହ୍ନୁ ଲୋ କପଟେ ନାଚିଲେ ମା, କପଟେ ନାଚିଲେ। ହେ ପିଲାର କଥା ଯେନ୍ କହୁଛ, ଆର୍ କିଏ ନା ଚିହ୍ନିଛେ ଟିକେ ପିଲାକେ ମା, କପଟ କରି ମତେ। ଦୂତୀ ନେବୁ ଭୁଲେଇ କିରେ ନେବୁ ଭୁଲେଇ, ବହୁ କପଟ କରି ମତେ। ଆର୍ ଦିନେ କେନ୍ତା ହେଇଥିଲା ଜାଣିଛ ଲୋ ବହୁ ଟୁରି? କେନ୍ତା ହେଇଥିଲା? ଆର୍ କପଟେ ଶକୁନି ମାତୁଲ। ବସାଇଥିଲା ପଶା ଖେଲ ଲୋ, ବସାଇଥିଲା ପଶା ଖେଲ। କପଟେ ଶକୁନି ମାତୁଲ। ବସାଇଥିଲା ପଶା ଖେଳ ଲୋ, ବସାଇଥିଲା ପଶା ଖେଳ। କପଟରେ ପଶାରେ ପକାଇଣ ତାଙ୍କୁ, କପଟରେ ପଶାରେ ପକାଇଣ ସେଗୁରେ, ପକାଇଣ ସେଗୁ। ହରେଇ ଦେଲା ପାଣ୍ଡବ କୁଳକେ ମା କପଟ କରି ମତେ। ଦୂତୀ ନେବୁ ଭୁଲେଇ, ହଏ କାଇ ନେବୁ ଭୁଲେଇ ଲୋ, ଆର୍ କପଟ କରି ମତେ। କଣା ଦେଖୁଲୁ? ମାମୁଁ, ହେଥିଲାଗି ଆଜିକାଲି ଦୁନିଆରେ ଦୟା ମାୟା ନାଇଁ କରବୁ। ହେଲା? ହଏ, କାଁ କରି ଯିବା ଖାବା, ଦୁଇ ମାନ ଦୁଇ ପଇସା ରଖବା, ଘର ସଂସାର କରବା ବନି ଯେ, ଏ ତୁଇ କପଟିଟା, ତୁଇ ଲୁଭିନିଆଟା, ତୁଇ କେତେ କଥା କହୁଛେ ମତେ ଇ ବହୁଟୁରି ଦେଖ ତ, ଆଁ? କେନର୍ କଥା କେ କେନେ କହୁ? ହେ ଲୋ, କେନର୍ କଥା କେ କେନେ କହୁ ଲୋ ରାଧେ। ଇ ରସାଲି ମହୁ ଲୋ ରାଧେ ମୋର ରସାଲି ମହୁ। କେନର୍ କଥା କେ କାଁ ଯେ କହୁ, କେନର୍ କଥା କେ କାଁ ଯେ କହୁ ଲୋ ରାଧେ। ଇ ରସାଲି ମହୁ ଲୋ ରାଧେ ମୋର ରସାଲି ମହୁ। ଆଲୋ ନୁହଇ ମୁଇଁ ବାମନ, ମାଗି ନାଇଁ ଆସି ଦାନ ଲୋ, ମାଗି ନାଇଁ ଆସି ଦାନ। ହେ ନୁହଇ ମୁଇଁ ବାମନ, ମାଗି ନାଇଁ ଆସି ଦାନ ଲୋ, ମାଗି ନାଇଁ ଆସି ଦାନ। ବଲିର କଥା କାଁ ଯେ କହୁ, ବଲିର କଥା କାଁ ଯେ କହୁ ଲୋ ରାଧେ। ରସାଲି ମହୁ ଲୋ ରାଧେ ମୋର ରସାଲି ମହୁ। ଆଲୋ ଦ୍ୱାପରେ ପୁତୁନା ଅସୁରୀ, ସ୍ତନେ ବିଷ ଥିଲା ତାର ଭରି ଲୋ, ସ୍ତନେ ବିଷ ଥିଲା ତାର ଭରି। ଦ୍ୱାପରେ ପୁତୁନା ଅସୁରୀ, ସ୍ତନେ ବିଷ ଥିଲା ତାର ଭରି ଲୋ, ସ୍ତନେ ବିଷ ଥିଲା ତାର ଭରି। ସେନ୍ତା କଥା କାଁ ଯେ ତୁଇ କହୁ, ସେନ୍ତା କଥା କାଁ ଯେ ତୁଇ କହୁ ଲୋ ରାଧେ। ରସାଲି ମହୁ ଲୋ ରାଧେ ମୋର ରସାଲି ମହୁ। ମାମୁଁ ଗୋ, ଇ ବହୁଟୁରି ଯିବା ଖାଇବା ବୋଲିକିରି ଆସଲା କେ ମତେ କରିଛେ ଶଙ୍କୁନି। ଆଲୋ ଧରି ନାଇଁ ମୁଁ ପଶା କାଠି, ଶଙ୍କୁନି ମୁଁ ହେବି କିପରି ଲୋ, ଶଙ୍କୁନି ମୁଁ ହେବି କିପରି? ହେ ଧରି ନାଇଁ ମୁଁ ପଶା କାଠି, ଶଙ୍କୁନି ମୁଁ ହେବି କିପରି ଲୋ, ଶଙ୍କୁନି ମୁଁ ହେବି କିପରି? ତୁଇ କ୍ଷୀର କି ଖାଇବୁ ମହୁ, ତୁଇ କ୍ଷୀର କି ଖାଇବୁ ମହୁ ଲୋ ରାଧେ। ହେ ରସାଲି ମହୁ ଲୋ ରାଧେ ମୋର ରସାଲି ମହୁ। ହେଟା ପିଲାକେ ବାଉନୁଛ, ମୁଇଁ କାହାର ତମର ଉପକାର ଲାଗି ଆଇଛେଁ, ମୁଇଁ ହେନ୍ତା ମାଇଝି ନୁହେଁସେ। ଆର୍ ପିଲାକେ ବାଉନୁଛ, ଚାଲ ଦେଖବ କସି କାକେର ମିତାନ ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। କିଛି, କିଛି, କିଛି ଖାନା ଟକର ଖାଇବୁ। ହଏ, ଟଟି ନାଇଁ ଅଲଜେ, କାଟି କାଟି ବେଲାକେ କୁଚି କୁଚି ବୋଲଛେ। ଆର୍ ପିଲାର ଘରକେ ଚାଲ ଦେଖବ, କେତେ କେତେ ଧନ, କେତେ କେତେ ସମ୍ପତ୍ତି ଅଛେ, ପିଲାର ଅସୁବିଧା କିଛି ନାଇଁ ନ। ପିଲାର ଘରକେ ଗଲା ବେଲେ ହଗୁଥିବ, ଖାଉଥିବ, ହଗୁଥିବ, ଖାଉଥିବ। ଲାଟ୍ରିନ୍ ବାଥରୁମ୍ ସବୁ ସୁବିଧା ଅଛେ। ସବୁ, ସବୁ ସୁବିଧା ଅଛେ। କାଁ କରମୁ? ଘରୁ ଭତ୍ତାକେ ଦେଇ ଦିଏ ପିଲା। ଯେ କେନ୍ତା କରମୁ? ହଗି ଦେବୁ, ଖାଇଦେବୁ, ଖାଇଦେବୁ, ହଗି ଦେବୁ, ହଗି ଦେବୁ, ଖାଇଦେବୁ। ମୋ କରନ୍ ମୁନସିଆ। ସରକାରର ଧର୍ମରୁ ସବୁ ସୁବିଧା ଅଛେ ବଲ। ଏ, ଆମର ଇଏ ଯାଇଥିଲା ଯେ ହଗି ଦିଏ, ଖାଇ ଦିଏ। ନାଇଁ ହେଲା କଥାବାର୍ତ୍ତା। ଏ, ଚାଲ ଯିମା, ଚାଲ। ନାଇଁ ଯାଉ ଆମେ। ନାଇଁ ଯାଅ? ହଁ। ଦେଖ ଭାଇ, ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେଲୁଛ, ଆଜ୍ ନି ହେଲେ କାଲ୍ ପସ୍ତାବେ, ଏଇ ଦୁଇର କଥା ମନେ ହେତାବ। ହେଲେ ଯାଇଥିଲେ ଭଲ ହେଇଥାନ୍ତା ନା ଗୋ ମା? ମୁଁ, ମାମୁଁ, ମାମୁଁ। ନାଇଁ ଯାଇପାରେ। ଆର୍ ସେ ପିଲା ଘରକେ କହେବ, ତମର ମାଇ ପୁରା ଆସିପାରେ ଗୋ ବାବୁ, ଆଉ ତମେ ନିଜେ ଯିବ ବଲବ। ମାମୁଁ ଦେଖିଲୁ, ଆଜିକାଲି ଦୁନିଆରେ ଯେକୌଣସି କାମ କରବୁ, ନିରାଶା ନାଇଁ ହେବୁ। ହେଥିର୍ ଲାଗି ନାଇଁ ନିରାଶା ହେବାର ମୁଇଁ। ଆଜିକାଲି ଦେଖ, ନାଇଁ ଗଲେ ଯେ କାଁ ହେଲା, ଘରକେ କହି ପଠାଲେ। ହଁ। ଯେ ଆଜକା ଆସବେ କି କାଲକା? ଆଜି ଆସବେ ଲୋ। ମାମୁଁ, ନାଇଁ ପତିଆ ବ୍ରହ୍ମାସରୀ ନାଇଁ, ଚାଲ ପଲାମା, କହିଦେମା। ଆଲୋ ଦୁତିକା ବଇଲେ ଯାଉଛି ମୁଇଁ, ମୋର୍ ବଲ ସଜନୀ ମାନିଲ ନାଇଁ। ଅଇଲୋ ଦୁତିକା ବଇଲେ ଯାଉଛି ମୁଇଁ, ମୋର୍ ବଲ ସଜନୀ ମାନିଲ ନାଇଁ। ଏ ମା, ଶୁଣି ରାଧିକାର ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁ ଟକ୍କର, ମାଗିଯିବା ବୁଢ଼ା ଗୁଡ଼ାର। ଭାଇ ଖାଇ, ଯେତେ ମନା କଲେ ବି ନାଇଁ ମାନବାର୍ କାରେ, ଉତ୍ପାତ ମରି ଯାଉଛ, ପଟକେ ମରବ ଯେ, ଭାଇ ଖାଇ। ଇଏ ମାନେ ବି ଭୁକା ବେଡ଼ା ମାନେ ସବେ ଅଛନ୍, କେଡ଼େ ଉତ୍ପାତ ମରି ଯାଉଛନ୍, ନାଇଁ କହନ, ଯେତେ ଶିଖାଲେ ନାଇଁ ଶିଖୁଛନ୍। ଭାଇ ଖାଇ ତମେ ବି।